ହାଏ। ତ ଆଜ୍ ମୁଇଁ କାମ୍ ଯାଉଥିଲି, ଆଉ କାମ୍ ବାଟେ, କାମ୍ ଗଲାବେଲେ ଟିକେ ଲେଟ୍ ହେଇଯାଇଥିଲା ନ, ଆଉ ଗଲି। କିନ୍ତୁ ଆଜ୍ ମୋର୍ 7 ବଜେ ଡ୍ୟୁଟି ଥିଲା, ଯେନ୍ଟାକି ଆମର୍ ଏ ସିଫ୍ଟ ଥିଲା 7ରୁ 2। ଯେତେବେଲେ ମୁଇଁ ଘରୁ ବାହାରଲି, ସେତେବେଲେ ତ ବାଇକ୍ ଷ୍ଟାର୍ଟ କରିକି ବାହାରଲି, ବାଇକ୍ ଷ୍ଟାର୍ଟ ନି ହଉଥାଇ। ତ ତାକେ ଟିକେ ମୁଇଁ ଟିକେ ଚୁକ୍ ଟିକେ ଦେଇକରି ଷ୍ଟାର୍ଟ କଲି, ବେଲେ ଷ୍ଟାର୍ଟ ହେଲା। ତ ଯାଉଥିଲି, ଯାଉଥିଲି, ଯେନ୍ଟାକି ମୁଇଁ 10-12 କିଲୋମିଟର ଯାଇଛେଁ, ଆଉ ଗଲା ପରେ କାଣା ହେଇଛେ, ତ ସେନ ଦେଖିଲି ଯେ ଗୁଟେ ଲୋକଟେ ସାପ୍ ଧରିକରି ଏନ୍ତା ଗୁଟେ ଡବାଥି ଭରି ଦେଇଛେ ଆଉ ଦେଖଉଛେ। ତ ଦେଖଲା ପରେ ମୁଇଁ ସେନକା ଅଟକି ଦେଲି, ଆଉ ମୁଇଁ ସେନକେ ତାକେ, ସେ ଲୋକକେ ପଚରାଲି, "ଭାଇ, ଇଟା କାଣା କରୁଛ?" ବେଲେ ସେ କହେଲା ଯେ, "ନାଇଁ, ମୁଇଁ ଇଟା ହେନ୍କେ ଯାଇଥିଲି, ଗୁଟେ ଗାଁକେ ଯାଇଥିଲି, ଆଉ ସେ ଗାଁରେ ସାପ୍ ଥିଲା, ହେଟା ସାପ୍ ଢୁକି ଯାଇଥିଲା ଗୁଟେ ଘରକେ, ବେଲେ ମତେ ସେନ୍କେ ଡାକିଥିଲେ, ବେଲେ ସେ ସାପ୍‌କେ ମୁଇଁ ଧରି ପକେଇଛେଁ, ଆଉ ଏଦିକେ ନେଇକରି ମୁଇଁ ଗୁଟେ ଅଲଗା ନୂଆ ଜାଗାରେ ଛାଡ଼ିଦେମି" ବଏଲା। ତ ଦେଖୁଁ ସେ ସାପ୍‌ଟା କାଣା ବଏଲା। ତ ସେ ସାପ୍‌କେ ମୁଇଁ ଆପଣମାନଙ୍କୁ ମୁଇଁ ଭିଡ଼ିଓରେ ଦେଖେଇ ଦଉଛେଁ। ହଉ, ଠିକ୍ ଅଛେ ଗୁରୁ, ଯିବ ଟିକେ କାମ ଅଛି ତୁମର। ଏ କାଣା, କାଣା? ତେତଲିଆ ନା କେ? ହଁ, ହଁ, ଛୋଟେ ଆଉ। ଡବା ଟିକେ ବଟନି ଦେଖେ। ହଁ, ଡବା ଟିକେ ସିନା ଦିଶୁଛି। କେନ୍ ଲାଗୁଡ଼ୁ? ଭିତରେ। ତୁମେ ଜମା କେନ୍ ଯେନ୍ ନି କହେବ ହେତେ କେନ୍। ସେଆଡ଼େ ଗଲେ ସେଆଡ଼େ କେନ୍। କେନ୍ଦ୍ର ନା ଭାବ। ଦେଖୁଥ ନା। ଯେନ୍ କେନ୍ଦ୍ର ପରେ ସେଠି କେନ୍ଦ୍ର। ହଁ। ବଢ଼ିଆ ଉଠିଛି ହୋ। ହଁ। ତ ଦେଖ, ଇ ଲୋକଟା ଯେନ୍ ସାପ୍ ଯେନ୍ ଧରଲେ, ତାପରେ ଯେ ଯେନ୍ ଡବାଥି ଭରଲେ, ଇଥିରେ ଗୁଟେ ବିଦ୍ୟା ଅଛେ, ଯେନ୍ଟାକି ସମକର ଦ୍ୱାରା ଇଟା ହେଇ ନି ପାରେ। ତ ସେ ବିଦ୍ୟାକେ ପହେଲା ଜାନବାର୍ ଲାଗି ପଡ଼୍ସି, ଆଉ ତାପରେ ଯାଇକି ଆପଣମାନେ ସେ ସାପ୍‌କେ ଧରି ପାରବେ। ତ ଦେଖୁନ୍, ଯେତେବେଲେ ବି ଇଟା ଗୁଟେ ସହଜ୍ କଥା ନୁହେଁ ସାପ୍ ଧରବାର୍‌ଟା, ଯେନ୍ଟାକି ହଉଛେ ନାଗ୍ ସାପ୍। ତ ମୁଇଁ ସେନ ନାଗ୍ ସାପ୍‌କେ ଧରିଦେମି ବଏଲେ ତ ନି ହଏ, କିନ୍ତୁ ତାକେ ଧରବାର୍ ଲାଗି ମନ୍ତ୍ର ଅଛେ, ତାର୍ ଗୁଟେ ଶିକ୍ଷା ଅଛେ। ତ ଆପଣମାନେ ବି ଏନ୍ତା ଟ୍ରାଏ ନି କରବେ, କିନ୍ତୁ ଯେତେବେଲେ ବି ଆପଣମାନଙ୍କର ଘରେ ସାପ୍ ବାହାରୁଛେ, ତ ସେତେବେଲେ ଡାଇରେକ୍ଟ ଆପଣମାନେ ତାକେ କିଛି ବାଡ଼ିରେ ହଉ କି ପଥରରେ ହଉ, ତାକେ ମରାମରି ନି କରବେ, କାରଣ ତାର୍ ବି ଗୁଟେ ଜୀବନ୍ ଅଛେ। ତାକେ ଆପଣମାନେ ଯିଏକି ତାକେ ସୁରକ୍ଷା ଦେବାର୍ ଦାୟିତ୍ୱଟା ଆମମାନଙ୍କର ଏ। ଆଉ ଆପଣମାନଙ୍କୁ ମୁଇଁ କହିଦଉଛେଁ ଯେ କେନ୍ସି ବି ସାପ୍ ହଉ, ଆପଣମାନେ ତାକେ ନି ମାରବେ, କିନ୍ତୁ ସେ ସାପ୍‌କେ ଧରବାର୍ ଲୋକକେ ଆପଣମାନେ ଡାକ୍ ଦେବେ, ଆଉ ନି ଡାକବାର୍ ତକ୍, ମାନେ ସେ ସାପ୍ ଧରବାର୍ ଲୋକ୍ ନି ଆସବାର୍ ତକ୍ ଆପଣମାନେ ସେନକା ତାକେ ଜୁଗିଥିବେ, ଆଉ ସାପ୍ କେନ୍ ଆଡ଼େ ଯାଉଛେ ଯେ ଟିକେ ନିଘା କରୁଥିବେ। ତ ଦେଖୁନ୍, ଯେତେବେଲେ ସେ ସାପ୍ ଧରବାର୍ ଲୋକ୍ ଯଦି ଆସିଗଲା ବେଲେ ଆପଣମାନେ ସେ ଜାଗାକେ ଆପଣମାନେ ଦେଖେଇଦେବେ ଯେ ସେ ଲୋକଟା ତାକେ ଧରବା। ତ କେବେ ବି ଭୁଲ୍ କାମ୍ ନି କରବେ ଯେ ଗୁଟେ ସାପ୍‌କେ କେବେ ବି ନି ମାରବେ, ଯେନ୍ଟାକି ଆପଣଙ୍କର ଘରକେ ଢୁକି ଗଲେ ବି, କିନ୍ତୁ ତାକେ କେନ୍ତା କରି ଭଗାବାର୍ ହିସାବ୍ କରବେ କି ନି ହେଲେ ଯେ ସାପ୍ ଧରସି ତାକେ ଡାକ୍ ଦେବେ, ଆଉ ତାକେ ଡାକ୍ ଦେବେ, ଆଉ ସେ ସାପ୍‌କେ ଟିକେ ସେ ଧରଲା ପରେ ଅଲଗା ଲୋକ ନିକେ, ସେ ଅଲଗା ଜାଗା ନିକେ ସେ ନେଇକରି ଯିବା। ତ ହେଥିର୍ଲାଗି ମୁଇଁ ଆପଣଙ୍କୁ ଇ ଭିଡ଼ିଓ ମାଧ୍ୟମରେ ଦେଖାଲି ଯେ ଆପଣମାନେ ଯେନ୍ତା ସାପ୍ ଧରସନ୍, ହେନ୍ତା ଲୋକ୍ ଗୁଟେକେ ଡାକ୍ ଦେବେ ଆଉ ସାପ୍‌କେ ଧରିକରି ବଠେଇଦେବେ। ଯଦି ଇ ଭିଡ଼ିଓଟା ଆପଣଙ୍କୁ ଯଦି ଭଲ୍ ଲାଗିଥିବା ହେଲେ ଟିକେ ଲାଇକ୍ କରିବେ ଆଉ ଟିକେ ସବସ୍କ୍ରାଇବ୍ କରିଦେବେ।